ସମସ୍ତଙ୍କେ ମୋର୍ ଜୁହାର୍। ସମସ୍ତଙ୍କେ ବୋଲେ ବଡ଼ ଲୋକକେ କହ ତ, ଆର୍ ମୋର୍ ଥୁ ସାନ୍ଟା ମାନକେ ବହୁତ ସାରା ସ୍ନେହ। ତ ଚାଲନ୍ ଫେର୍ ଆଜିର୍ ଭିଡ଼ିଓକେ ଷ୍ଟାର୍ଟ କର୍ମା। ଭିଡ଼ିଓକେ ଲାଷ୍ଟ ତକ୍ ଦେଖବ, ଭଲ୍ ଲାଗ୍ବା କି ନି ଲାଇକ୍, ସେୟାର, କମେଣ୍ଟ କରବାକେ ନାଇଁ ଭୁଲବ। ଚ୍ୟାନେଲ୍ରେ ଯିଏ ବି ନୂଆ ଥିବ ନିଏ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ। ତ ଆଜି କିନି ହଉଛେ କାଁ ବାର୍ ଯେ ମୁଇଁ ନାଇଁ ଜାନବାର୍, ବାକି କିନି ଭିଡ଼ିଓ 2 ଦିନ ଲେଟ୍ରେ ଯାଉଛେ, 2 ଦିନ ଛାଡ଼ିକିରି। ତ ଆଜକା ଆମେ ଯାତ୍ରା ଦେଖି ଯିମୁ କହ ତ, ଆର୍ ଟାଇମ୍ ନିକେ 5, 5:30 ପଖାପଖି ହେଇଥିଲା। ତ ମୁଇଁ ଶାଢ଼ୀ ପଟା ଦୁଇଟା ଏଇଟା ବାହାର କରୁଥିଲି କି ପିନ୍ଧିମି କେନ୍ଟା ବୋଲି। ଆମର ଏଠାନେ ତାରିଣୀ ଯାତ୍ରା ହଉଛେ, ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରିଥିଲି, ଯେନ୍ଟା କି କଲର୍ସ ଯାତ୍ରା ବୋଲ ତ। ତ ଆଜକା ନିକେ ଆମେ ଦେଖି ଯିମୁ। ଆର୍ ଏଇଟା ନିକେ ସେ ଭାସ୍କର ଗାଁ ଯେନ୍ କହଁର ସେ ଗନ୍ଧକ ଗୁଲିକ୍ ସେଟା ଦେଇଥିଲି ବେଲେ କିନି ଏନ୍ତା ସେଟା ସରିଗଲାନ। ଆର୍ ଦେଖ, ଏଇଟା କେତେ ସରିଯାଇଛେ ବୋଲୁଥିଲି। ତ ଶାଢ଼ୀ କିନି ଇ ଶାଢ଼ୀ ଦୁଇ ଖଣ୍ଡ ମୁଇଁ ଏଠାନେ ରଖିଛେଁ। ଆର୍ ଇ ଶାଢ଼ୀ ଏତେ ପୁରୁଣାଟା ଯେ ନାଇଁ କହନ, ମୁଇଁ ଯେତ୍କି ପୁରୁଣା ହେ ଶାଢ଼ୀ ବି ହେତ୍କି ପୁରୁଣା ବୋଲେ ଚଲେ। ତ ନାଇଁ ହେଲେ ବି 5-6 ବରଷ ପଖାପଖି ହେଇଯାଇଥିବା ନା ଶାଢ଼ୀ ଦୁଇ ଖଣ୍ଡକେ କହ ତ। ତ ପିନ୍ଧିମି କେନ୍ଟା ବୋଲି ଭାବୁଥିଲି। ଯେନ୍ ହିସାବେ ଗରମ ଲାଗୁଛେ ଯେ ଅବଗା ଯେନ୍ ଝିକିମିକିଟା ଆର୍ ପିନ୍ଧି ପାରସ ତାହେଲେ କେଁ ନାଇଁ କେଁ? ସୁତିଟା ଗୁଟେ ଲଗାମି ବୋଲି ଭାବୁଥିଲି କହ ତ। ଆରୁ ଇଟା ନିକେ ଡ୍ରେସ୍ ଦେଖଲା କିନି ମୁଇଁ ନାଇଁ ଡ୍ରେସ୍ ପିନ୍ଧିମି ବୋଲି ଭାବିଲି। ଆର୍ ଇଠାନେ ସବକେ ଇଟା ମୁଇଁ କାଢ଼ି ନଉଥିନି। ଆର୍ କିନି ଜାନିଛ ତ, ଆମେ ଆଜକା ଯାତ୍ରା ଦେଖି ଯିବାର୍ ନାଇଁ ଥିଲା। କାଏଁ ଯେ କି କିନି ଦିନେ 2 ଦିନ ଛାଡ଼ିକିରି ଯିମୁ ବୋଲୁଥିଲୁ ଆମେ। ଛୁଆମାନେ ନିକେ ଫଟ୍ ଫଟ୍ କରି ବସଲେ ବେଲେ ନି, ଚାଲ ହେଲେ ଯଉଁ ବୋଇଲି। ମୁଇଁ ମୋର୍ ନାନୀ ମାନକେ ଆମେ ଫୋନ୍ କଲୁ କି ଆସ ଯେ ଦେଖି ଯିମା, ଛୁଆମାନେ ବିତବିତା କରୁଛନ୍ ବୋଇଲୁ। ତ ମୋର୍ ଗଇ ନିକେ ଯାଇଥିଲେ ରିଜର୍ଭ, ତ ସେମାନେ ଆସ୍ଲା ପରେ ନିକେ ସେ ମୋର୍ ନାନୀ ମାନେ ଆସୁଛନ୍। ତ ସେମାନେ ଯେନ୍ତା ବାହାରଲୁନ ବୋଇଲେ ବେଲେ କିନି ଆମେ ବି ଇଆଡ଼େ କିନି ରେଡ଼ି ହଉଛୁଁ। ଆର୍ ଇଟା ନିକେ ଆମ୍, ଇ ଆମ୍କେ ତମେ ନିକେ ଇ ପରକାରେ ଖାଏବ ନି, ତାର୍ ମାନେ କଚା କଚା ତମେ ଖାଏବ ବେଲେ ବି କିନି, ତାର୍ ମାନେ ଆମ୍ ଏ କି କାଣା ଏ ଜାନିବି ନି ପରା, ହେତ୍କି ମିଠା ଲାଗ୍ସି, ତାର୍ ମାନେ ଆମିଲ୍ ନାଇଁ କରେ। ତ ମୁଇଁ ଏଥି ନିକେ ଟିକେ ନୁନ୍ ପକାଲି, ନୁନ୍ ପକେଇ ଦେଲା ପରେ ତ ଆର୍ ଯେନ୍ତା ଟେଷ୍ଟ ଲାଗ୍ସି ଯେ ନାଇଁ କହନ। ତ ଆର୍ ନିକେ ଆମ୍ ପୁରା ନିକେ ଗୁଟେ ଗୁଟେ ଆମ୍ ଥିସି ଯେ ଖାଏବ ବେଲେ ଦାଁତ ସୁଲାସି ନା, ତ ଇ ଆମ୍ ହେନ୍ତା ନାଇଁ ଲାଗେ, ପୁରା ମିଠାଟା ଇଟା। ଆଉ ସବୁ ଇଠାନେ ବେରି ଭୂତେ ଲେଖା ବସିଛୁଁ ଆର୍ କିନି ଟାକିଛୁଁ ଏକ୍ଚୁଆଲି ମୋର୍ ନାନୀ ମାନକେ କେତେବେଲେ ଆସ୍ବେ ଯେ। ତ ଚାଲନ୍ ଫେର୍ ଆମେ ରେଡ଼ି ହେଇଯାଏସୁଁ ଆର୍ ଆପଣମାନେ ନିକେ ଚ୍ୟାନେଲ୍ରେ ଯୁଡ଼ି ରହିଥିବେ ଆର୍ କମେଣ୍ଟ କରବେ, ମୁଇଁ କମେଣ୍ଟ କରବ ବସି ଆର୍ ସବକରି କମେଣ୍ଟ ବି ମୁଇଁ ପଢ଼୍ସି ବୋଲ ତ। ହେଲେ କିନି ରିପ୍ଲାଏ ଦେବାର୍ ଲାଗି କିନି ଟାଇମ୍ ନି ହୁଏ। ଦେଖ, ଆମେ ତ ଟୁକେଲ୍ ଲୋକ୍ ନାଇଁ ସେ, ହେନ୍ତା ନି ସେ କେଁ, ଯେ ଯେତେବେଲେ ହେଲେ ମୋବାଇଲ୍ରେ ଲାଗିଥିମୁ। ଆମର୍ ତ ଇଛେନ୍ ସଂସାରର୍ କାମ୍। ଦେଖ, ମୋର୍ ତ ଯେତେ କାମ୍ ଯେ ନାଇଁ କହନ, ସିଲାବାର୍ ଗୁଟେ, ଛୁଆ ପିଲା ସକଲ ଚାର୍ ଚାର୍ଟା, ତାର୍ ପରେ ଘର୍ ଦୁଆର୍, ଇଏ ସିଏ, ରନ୍ଧା ବଢ଼ା, ଖୋ ନାନା ଭୁରକୁଟି। ତ ଜଣେ କିନି କହୁଥିଲେ କି ରିପ୍ଲାଏ ନାଇଁ ଦେବାର୍ ବୋଲୁଥିଲେ ବେଲେ କିନି ସେଥିର୍ଲାଗି ମୁଇଁ କହୁଛେଁ। ରିପ୍ଲାଏ ଯେନ୍ଟା କି ମତେ ଲାଗ୍ସି କି ରିପ୍ଲାଏ ଦେବାର୍ କଥା, ତ ମୁଇଁ ସେଟାକେ ରିପ୍ଲାଏ ଦେଇନେସି, ଆର୍ ଯେନ୍ଟାକେ ଲାଗ୍ସି କି ହଁ, ମୁଇଁ ଭିଡ଼ିଓରେ କହିଦେମି ବୋଲିକିରି, ତ ସେଥିର୍ଲାଗି ଏଖା ମୁଇଁ କିନି ରିପ୍ଲାଏ ନାଇଁ ଦିଏଁ। ଆରୁ ସବୁବେଲେ ନାଇଁ ହୁଏ କିନି, ହେଥିର୍ଲାଗି କହୁଛେଁ ବୋଲ ତ। ତ କମେଣ୍ଟ କରବ ହେନ୍ତା ଇଚ୍ଛା ଲାଗଲେ, ନାଇଁ ହେଲେ ନାଇଁ। ବାକି କିନି ଭିଡ଼ିଓକେ ଲାଷ୍ଟ ତକ୍ ଦେଖବ ଆର୍ ଲାଇକ୍ କରବାର୍ ଲାଗି ନାଇଁ ଭୁଲବ। ତ ଏଠାନେ ନିକେ ଆମେ ରେଡ଼ି ହେଇଗଲୁନ ବୋଲ ତ, ମୋର୍ ନାନୀ ମାନେ ଆସୁନ୍ ଆସୁନ୍ ନିକେ 6:30 ପଖାପଖି ହେଇଗଲା। ଆଉ ଜଣେ କମେଣ୍ଟ କରିଥିଲେ କି ତମର୍ ହଜବେଣ୍ଡ କାଣା କରସନ୍ ବୋଲିକିନା, ତ ଆଘର୍ ଭିଡ଼ିଓ ମାନକେ ବି ମୁଇଁ କହିଛେଁ, ତ ସେମାନେ ଇଲେକ୍ଟ୍ରିକ୍ ଡିପାର୍ଟମେଣ୍ଟରେ ଅଛନ୍। ତ ସେଟା ଆରୁ ଗୁଟେ କାଣା କହୁଥିଲେ କି ତମେ କାଣା ସିଲାସ ବୋଲୁଥିଲେ, ତ ସିଲାବାରଟା ଆର୍ କାଣା ସିଲାବ, ବ୍ଲାଉଜ୍, ଡ୍ରେସ୍, ପିଲା ଲୋକର୍ ସାମାନ ଛାଡ଼ି କରି, ତାର୍ ମାନେ ସାର୍ଟ ପ୍ୟାଣ୍ଟ ଛାଡ଼ିକିନା ମୁଇଁ ଟୁକେଲ୍ ଲୋକର୍ଟା ଡ୍ରେସ୍ ବ୍ଲାଉଜ୍ ସବୁ ସିଲେଇ ପକାସି। ତ ଇଠାନେ ରେଡ଼ି ହେଲୁନ, ଖାଲି ଯିବାର୍ ବାକି ଅଛି। ଅନ୍ଧାର୍ ଟିକେ ହଉ ଆର୍ ଯିମା ବୋଲୁଥିଲୁ। ଫେର୍ ଭାବଲୁ କି ଯଉଁ ଛୁଆମାନକେ ନେଇକିନା ଯାଉଛୁଁ ବୋଲେ ଜଲ୍ଦି ଯଉଁ, ଆର୍ ଯେତେବେଲକେ ଭିଡ଼୍ ହେବାର୍ ନି ସେତେବେଲ୍ ତକ୍କେ ଆମେ ପଲେଇ ଆଏମା ବୋଇଲୁ ବୋଲ ତ। ଆର୍ ନାନୀମାନେ ଫେର୍ ଖାଇ ଖୁଆ କରି ଯାଏସନ୍। ତ ଇଠାନେ ନିକେ ସଭେ ନିକେ ଇଟା ଆମେ ଗୁଟେ ଫଟୋ ହେଇ ପକାଲୁ ଯେନ୍କି ଯିବାର୍ ଆଗରୁ। ତ ଇଟା ଏକା କବାର୍ ଥିସି, ରେଡ଼ି ହେଲ ମାନେ ଫଟୋ ହେବାଟା ଗ୍ୟାରେଣ୍ଟି ଆଏ। ତ ଇଠାନେ ନିକେ ଇଟା ନଡ଼ିଆ ନୁଡ଼ି ଇଟା ସେଟା କରି ଘିନ୍ଲୁ ବୋଲ ତ, ଏନ୍ତା ଦର୍ଶନ କର୍ମୁ, ଦର୍ଶନ ନାଇଁ କରବାର୍ ତାଲେ ଆମେ ଏତେ ଦିନ୍ ହେଇଗଲାନ, ଆରୁ ଯେନ୍ ଦିନେ ଯିମୁ ହେଦିନେ ଏକା କର୍ମୁ ବୋଲିକରି ଭାବୁଲୁ ବୋଲ ତ। ଆର୍ ଆଏଜକା ଇଠାନେ ଦର୍ଶନ ବି କରି ପକାମୁ, ଆର୍ ବୁଲା ବୁଲି ବି ଆମର୍ ଚାଲିଯିବା, ହେଇଯିବା, ହେ କି ନି? ତ ଇଠାନେ ବୋଲୁଥିଲା, "ଲିକା ଫଟୋ ଖିଚିଦେମି ମୁଇଁ" ବୋଲୁଥିଲା, ତ ଥେଇ ଦେ ବୁଆ, କେତେ ହେସୁ ବୋଇଲି ମୁଇଁ। ତ ଇଠାନେ ନିକେ ଇଠାନେ ତାରିଣୀ ଅଛନ୍, ଇଠାନେ ମହାପ୍ରଭୁ ଅଛନ୍, ମହାପ୍ରଭୁ ନିକେ ଭଗବାନ୍। ତ ଆମେ ଗନୁ ଯେତେବେଲକେ ନି ଭିଡ଼୍ ନାଇଁ ଥିଲା, ଆରୁ ପଛେ ନି ବହୁତ୍ ଭିଡ଼୍ ହେଇଥିଲା, ଯେନ୍ତା କି ରାଏତ୍ ହେଇତେଲ୍ ଯାଉଥାଏ, ହେନ୍ତା ଭିଡ଼୍ ହେଇତେଲ୍ ଯାଉଥାଏ। ତ ଆମେ ଗଲା ବେଲେ ନି ମୁଇଁ ଅଚିନ୍ତା ପୂଜା କରି ପକାଲି, ବେଶୀ ଭିଡ଼୍ ନାଇଁ ଥାଏ ବୋଲ ତ, ହେନ୍ତା ଥିଲେ ନି ଥାଏ ବୋଲିକିରି କଥା ନି, ବାକି ଥିଲେ ଯେ କିନି ଏନ୍ତା ପୁର୍ସତ୍ରେ ତାର୍ ମାନେ ପୂଜା କରି ହଉଥିଲା। ତ ଅଚିନ୍ତା ଆମେ ପୂଜା କଲୁଁ, ତାର୍ ମାନେ ଆମର୍ ସାମାନ୍ ପତର୍ ବି ସବୁ ଚଢ଼େଇ ଚୁଢ଼ା ଦେଲେ। ପଛେ ଯେତେବେଲେ ଉବୁଡ଼ା ବୁଡ଼ି ହଉଥିଲେ ନି, କେନ୍ଟା କାଣା କରାକୁରି କରବେ ଯେ ବି ସୋର୍ ବି ନାଇଁ ମିଲେ, ଏନ୍ତା ହେସି କିନି, ଭିଡ଼୍ ହେଲେ ତ ହେନ୍ତା ଏଖା ହେସି। ଆର୍ କିନି ମୁଇଁ କେତେ ଭଏସ୍ ଓଭର୍ ଦେମି, ସବୁଠାନର୍ ଭଏସ୍ କିନି ମ୍ୟୁଟ୍ କରି ନେଇଛେଁ। ଆର୍ କିନି ମୁଇଁ କିନି ଭିଡ଼ିଓ ଦେଇ ନାଇଁ ପାରବାର୍, କାଏଁ ଯେ କି ଜାନିଛ ତ ମୋର୍ କବାର୍ ଆରୁ ସିଲାବାର୍ରେ ଲାଗିଛେଁ। ଆରୁ ଘରକେ ଫେର୍ ଯିବାର ଅଛେ ମତେ ଇଟା କିନି, ସେଥିର୍ଲାଗି ଜଲ୍ଦି ଜଲ୍ଦି ସିଲାମି ବେଲେ ତ ଘରକେ ଯିମି। ଘରକେ ଗଲେ କିନି ଇଥର 7-8 ଦିନ ରହେମୁ ବଲ ତ, ଛୁଟି ମନାମୁ, ଖରା ଛୁଟି। ଏକ୍ଚୁଆଲି ନିକେ ବିହା ମାନେ ଅଛେ କହ ତ, ମୋର୍ ମାମୁର୍ ପିଲାର ବିହା ବି ଅଛେ, ତ ଭାଞ୍ଜିର ବିହା ବି ଅଛେ, ଭାଞ୍ଜି ଗୁଟେକର୍। ତ ଏନ୍ତା ଏନ୍ତା ଅଛେ ବେଲେ କିନି ଯିମୁ ବେଲେ ଘରକେ କିନି ପୁରା ସବୁ ସରେ ସୁରା ଦେମୁ ଆର୍ ଆଏମୁ ନ ବୋଲି ଭାବୁଛୁଁ। ଆର୍ ରହେମୁ କେତେ ଦିନ। ତ ଆପଣମାନେ ଚ୍ୟାନେଲ୍ରେ ଯୁଡ଼ି ରହିଥିବେ, ଆମର୍ ଘରକେ ଯିମା ହେଁ। ମତେ ଘରକେ ଗଲେ ଭଲ୍ ଲାଗ୍ସି, ନହେଲେ କାଏଁ କରବ? ସେନେ କିନି ଭିଡ଼ିଓ ପୋଷ୍ଟ କରି ନାଇଁ ହୁଏ, ସେନେ କିନି ଡାଟା ନାଇଁ ପାଏ, ତାର୍ ମାନେ 5G ନାଇଁ ପାଏ। 4G ପାଏସି, 2 GB data ଦେସି ଯେ ସେଟା ଦିନ ଭରକେ ସରି ଯାଏସି, ଦିନ ଭରକେ ଅଧା ବେଲକେ ଏକା ସରି ଯାଏସି। ତ ସେଟା ଗୁଟେ ଖାଲି ଦୁଃଖ ଲାଗ୍ସି ବଲ ତ, ନାଇଁ ହେଲେ କିନି ସବୁ ଘରକେ ଗଲେ ମଜା ଲାଗ୍ସି ବଲ ତ। ତ ସେନେ ପୂଜା ପାଠ କରି ସାରଲୁ, ଇଆଡ଼େ ଲମି ପକାଲୁ ଆମେ ଯାତ୍ରା ଦେଖବାର୍ କାଜେ। ଆର୍ ଯାତ୍ରା କାଣାକେ ଦେଖସନ୍ ବୋ? ମତେ ବୁଲବାର୍ ଲାଗି ବଡ଼ା ହଦରା ଲାଗ୍ସି, ଜାନିଛ ତ। ମୁଇଁ ଗୁଟେ ଏନ୍ତା ପ୍ରାଣୀ ଯେ କିନି, ତାର୍ ମାନେ ହଁ, କେନ୍କେ ଭୁଜି କରି ଗଲେ ମତେ ଭଲ୍ ଲାଗ୍ସି କି କେନ୍କେ ବୁଲି ଗଲେ ଭଲ୍ ଲାଗ୍ସି। ଇ ଯାତ୍ରା ଦେଖା ମତେ ନାଇଁ ପୋଷା। କାଏଁ ଯେ କହ, ଇ ଭିତରେ ନି ଖୁବ୍ ଭିଡ଼୍ ଥିସନ୍, ଆର୍ ଲୋକମାନଙ୍କର୍ ଗଗା କିଲ୍ଲାରେ କିନି ମୋର୍ ମୁଡ଼୍ କିନି ବହୁତ୍ ଦରଦ୍ ଥିସି। ଆର୍ କିନି ମତେ କିଛି କରବାର୍ ନି, ଖାଲି ବୁଲବାର୍ ଥିସି ନ, ଜାନିଛ ତ। ଆର୍ ବେଶୀ ସେ ବେଶୀ ଖାଏବ, ହେନ୍ତା ନି ସେ। ଆର୍ ମତେ କିନି ଇନର୍ ସାମାନ୍ ପତର୍ କିନି ଟିକେ ପସନ୍ଦ ନାଇଁ ଲାଗେ। ଆରୁ ଯେନ୍ଟା ଦରକାର୍ ଅଛେ ସେଟା ତ ଅଛେ, ତ କିଛି ତ ଦରକାର୍ ହିଁ ନାଇଁ ନା, ତ ନେମୁ କାଣା? ଖାଲି ଦେଖମୁ ଖାଲି, ଇ ମୁଡ଼ସୁ ସେ ମୁଡ଼ସା ଖାଲି ଦେଖମୁ। କେନ୍ ଠାନେ ବାଇ ଚାନ୍ସ କେନ୍ ଜିନିଷ୍ଟେ ନି ଥିଲା ଜିନିଷ୍ ଗୁଟେ ଯଦି ବି ଦେଖଲୁ ବେଲେ ସେଟା ନେଇକିରି ଯିମୁ ବଲ ତ, ନାଇଁ ହେଲେ ନାଇଁ। ହେନ୍ତା ଥିସି। ଛୁଆମାନଙ୍କର୍ ମନ ଲାଗି ବୋଲିକରି କିନି ଆମକେ ଯିବାର୍ ପଡ଼୍ସି, ନାଇଁ ହେଲେ ତ ଆମେ ନାଇଁ ବି ଯାଏତୁ। ମତେ ବୁଲବାର୍କେ ଭଲ୍ ନାଇଁ ଲାଗେ, ବେଲେ ଏନ୍ତା ଯାତ୍ରା ଦେଖବାର୍କେ ଭଲ୍ ନାଇଁ ଲାଗେ। ତ ପହେଲା ତ ଗଲୁଁ କିନି ଭିତରକେ, ଇଟା କିନି କାଁ କାଣା କାଁ କାଣା ସବୁ ଦେଖି ବସଲୁଁ। ଆର୍ ଇ ଜାଗାର୍ ସାମାନ୍ ନିକେ ଲାଇଟ୍ ମାରି ଦେଇଥିବେ ସିଧା ସେ ସାମାନ୍ ଥି ପଡୁଥିବା ବେଲେ ସେ ଜିନିଷ୍ ପତର୍ ଯେନ୍ ପ୍ରକାରେ ଚକଚକେଇ ଯାଉଥିବା ଯେ ଦେଖବ, ଘରକେ ଆନଲା ପରେ ସେ କିନି ହେତ୍କି ଫିନିସିଂ ନାଇଁ ଦିସେନ, ହେଲେ ସେ ଜାଗା ଥି ଖୁବ୍ ସୁନ୍ଦର୍ ଦିଶୁଥିବା ନା। ତ ସେ ସୁନ୍ଦର୍କେ ଦେଖିକରି ଆନି ଆବ, ହେଲେ ଘରକେ ଆନଲା ପରେ ସେଟା ମଇଲା ଦିଶସି, ହେନ୍ତା ଲାଗ୍ସି ମତେ। ମତେ ଇ ଜାଗାର୍ ସାମାନ୍ ପତର୍ ମତେ ହେନ୍ତା ଲାଗ୍ସି ବଲ ତ। ତ ଯାହାକେ ଯେନ୍ତା ପସନ୍ଦ ବି ଆଏସି, ଯାହାର ଯେନ୍ତା ଇଚ୍ଛା ବଲ ତ। ଆର୍ ଇ ସାମାନ୍ ପତର୍ କାଣା ହେସି, ସବୁ ଇନୁ ସେନିକେ, ସେନୁ ସେନିକେ କରୁଥିସନ୍ ବେଲେ କିନି ଅଧା ଡ୍ୟାମେଜ୍ ହେଇଯାଇଥିସି ନା। ସବୁ ତ ବିକ୍ରି ନାଇଁ ହଉଥିବା, ହେଲେ ଇନୁ ସେନିକେ କରି କରି ଯେନ୍ତା କଲେ ବି ଡ୍ୟାମେଜ୍ ହଉଥିବା ନି। ସେଥିର୍ ଲାଗି କିନି ଦେଖଲା ବେଲେ ଭଲ୍ ଦିଶୁଥିବା, ଘରକେ ନେବ ଯେ ଉଦୁଡ଼ି ଯିବା। ଇ ଚୁଡ଼ି ମାନେ ତ ପ୍ରାୟ ହେନ୍ତା ହେସି। ତ ଏଠାନେ ନିକେ ଭଲ୍ ଭଲ୍ ଦିଶୁଥିଲା ଚୁଡ଼ି ମାନେ ଲାଇଟ୍ ଫସ୍ର ଲାଗି, ହେଲେ କିନି ଆମକେ ଆନବାର୍ ନାଇଁ ଥିଲା। ଦେଖୁଥିଲୁଁ ଖାଲି, ବାକି ସୁନ୍ଦର୍ ସୁନ୍ଦର୍ ଦିଶୁଥାଏ। ଇଠାନେ ଯେନ୍ ପଇସା ଦେଇକରି ନେବ ନି, ଘରକେ ଗଲା ପରେ ସେଟା ଟିକେ ହେଟା ଲାଗ୍ସି, ହେଁ, ଭେଲ୍ ଉଦୁଡ଼ିସି ଏଖା ଉଦୁଡ଼ିସି। ହେଲେ ହେ ପଇସା ଦେଇକରି ତମେ ଦୁକାନୁ ନେଲେ କେନ୍ ଲାଭ୍ ନି ଅଛି, ମତେ ହେନ୍ତା ଲାଗ୍ସି, ହେଁ। ତ ସେଥିର୍ଲାଗି ଏଖା ନାଇଁ ଆନଲୁ ବଲ ତ। ଆର୍ ଇଆଡ଼େ ସବୁ ବୁଲିଦେନୁ ଆମେ ଯେତେବେଲେ ତକ୍କେ ଛିନା ହେଇଥିଲା। ଆମେ ଗନୁ ବେଲକେ ବେଶୀ ଭିଡ଼୍ ନାଇଁ ଥି, ଏନ୍ତା ଗୁଟେ ଗୁଟେ ହେନ୍ତା ଆସୁଥିଲେ। ଯେନ୍ତା ଯେନ୍ତା ରାଏତ୍ ହେଇତିଲ୍ ଯାଉଥିଲା କିନି ସେନ୍ତା ସେନ୍ତା ଭିଡ଼୍ ହେଇତିଲ୍ ଯାଉଥାଏ। ଆରୁ ଏବେ ତ ପୁରା ଛିନା ଦେଖୁଛ କିନି, କେତେ ଛିନା ଛିନା। ତ ଭିତରେ ବୁଲନୁ ପରେ କିନି ଇଛେନ୍ ଆସ୍ଲୁ ଆମେ ଖାଇ। ଇଛେନ୍ ଆମର୍ ଖାଲି ନନଷ୍ଟପ୍ ଖାଇବାର୍ ଚାଲବା। ଇଛେନ୍ ପହେଲା ଆସ୍ଲୁ ଗୁପଚୁପ୍ ଖାଇବାର୍ ଲାଗି କହ ତ। ନାନୀ କହେଲା ମୁଇଁ ନି ଖାଏଁ ବଏଲା, ମତେ ଗୁପଚୁପ୍ ଭଲ୍ ନି ଲାଗେ, ମୁଇଁ ଚନା ଚାଟ୍ ଖାଏମି ବଏଲା, ଭୁଜା ଖାଏମି ବଏଲା। ଗୁପଚୁପ୍ ଯେନ୍ତା ଗୁଟେ ପକାଲି ଟୁଣେ କିନି, ଭଲ୍ ନି ଲାଗ୍ବାରେ ବୋଲୁଥିଲି। ମୋର୍ ମୁହଁ ଦେଖୁଛ ତ କେନ୍ତା ହଉଛେ ଯେ। ଆର୍ ହେ ଲୋକକେ କହୁଥିଲି କି ଆଗ ତମେ ନୁନ୍ ନି ଲଗାଅ, ତମର୍ ପାନି ହୁଏନି ବେଲକେ ଫେର୍ ଡାଲଲା ସେ ଲୋକଟା ସେ ପାଏନ୍ରେ। ଏକ୍ଚୁଆଲି ନିକେ ସେ ଗୁପଚୁପ୍ ପାଏନ୍ରେ କିନି ନୁନ୍ ଏକା ନାଇଁ ପକେଇଥିଲା। ତ ଭଲ୍ କେନ୍ ଆଡ଼ୁ ଲାଗ୍ବା ନେ? 100ଟା ତୁନ୍ ଆର୍ ଗୁଟେ ନୁନ୍ କହେସନ୍ କାଁଜେ ବୁଢ଼ା ବୁଢ଼ୀ ମାନେ ଶୁନିଛେଁ। ତ ସେନ୍ତା କଥା। ତ ସେନୁ ଫେର୍ ପଲେଇ ଆସ୍ଲୁ କିନି ଭୁଜା ଖାଏବା କାଜେ। ତ ଏଜକା ଭାବୁଛୁଁ ନି ସବୁ ଖାଇଦେମୁ ନ, ଯେତେ ଯେତେ ଅଛେ ସବୁ ଟିକେ ଟିକେ ଟେଷ୍ଟ କରବାର୍ ଅଛେ ଜାନିଛ ତ। ଆଇସ୍ଚୁ ବେଲକେ ନି ଆର୍ କାଣା କରବ, ସବୁ ଖାଲି ଟିକେ ଟେଷ୍ଟ କରି ଦେଖବାର୍ ଅଛେ କେନ୍ଟା କେନ୍ତା ଲାଗୁଛେ ଯେ ନା। ତ ଭୁଜା ଖାଇ ସାରଲା ପରେ ପଲେଇ ଆସ୍ଲୁ ନିକେ ଇଟା ଯେନେ ମେକା, ଇଟାକେ କାଣା କହେସନ୍ ଯେ ବୁଆ? କନ୍ କହେସନ୍, କାଣା ଗୁଟେ କହେସନ୍ ଯେ ମୁଇଁ ନି ଜାନବାର୍। ବାକି କିନି ଇଟା ମେକା ବଲ ତ, ଇଟା ଯେନେ ଲେମ୍ବୁ ମିର୍ଚା ଇଟା ସେଟା ସାଜି ସୁଜା କରି ଦେଲେ। ତ ଇଠାନେ ଫେର୍ ଇଟା ଆମର୍ ମେକା ଖିଆ ହେଲା। ତ ଇଠାନୁ ଖାଇ ସାରଲା ପରେ ଫେର୍ ପଲେଇ ଆସ୍ଲୁ ନିକେ ଇଠାନେ କିନି ପାଓ ଭାଜି ଖାଇବାର୍ ଲାଗି। ମେକା ଗରମ୍ ଥିଲା ବେଲେ ମୁଇଁ ଉନ୍ନିର୍ ଧରିକିରି ଖାଉଛେ। ଯେନ୍ତା ବି ହଉ ଆଜ୍ ଖାଇକିନା ଏଖା ଅଛେଁ ସବୁ ଟିକେ ଟିକେ ବୋଇଲିକିନି। ତାର୍ ପରେ ନିକେ ଇଠାନେ ଆସ୍ଲା ପାଓ ଭାଜି ଆଉ କିନି ମଞ୍ଚୁରିଆନ୍ ବି ଥିଲା ବଲ ତ, ଅଧା ମଞ୍ଚୁରିଆନ୍ ଖାଇଲେ ଆରୁ ଆମେ ପାଓ ଭାଜି ଖାଇଲୁ। ଖାଇ ତ ଯିବ ଆର୍ କାହିଁ ଯିବ ବୋଲ, ଯାତ୍ରା ଦେଖିଗଲେ ଆର୍ କାଏଁଟା। ବାବୁ ନିକେ ପଚ୍ କରିକିରି ନିକେ ସେ ମଞ୍ଚୁରିଆନ୍ ଖାଉଥିଲା। ତ ସେନୁ ଫେର୍ ପଲେଇ ଆସ୍ଲୁ ଆମେ ଇଠାନେ କାଣା କହ ତ ମଥୁରା କେକ୍ ଖାଇବାର୍ ଲାଗି। ମଥୁରା କେକ୍ ଜାନିଛନ୍ କେଁ? ମିଠା ମିଠା ଯେନ୍ ଲାଗୁଥିସି ସେଟା। ତ ଇଠାନେ ଫେର୍ ଖାଇଲୁ ମଥୁରା କେକ୍। ଆରୁ ଇ ମଥୁରା କେକ୍ ବଢ଼ିଆ ଲାଗ୍ସି ନା, ଆରୁ କିନି ଇଥି କିନି ଲେସୁନ୍ ଚଟନି ହେଇଛେ ବେଲେ ଆର୍ ଭଲ୍ ଲାଗ୍ସି। ମିଠାଟା ହେଲେ ହେଲେ କାଁ ହେଲା, ବାକି ଭଲ୍ ଲାଗ୍ସି। ତ ସେନୁ ପଲେଇ ଆଇଲୁ ଇଟା ନିକେ ଯେନ୍ କାଣା କହ ତ, ଆଇସ୍କ୍ରିମ୍ ବାଗିଟା କାଣା କହେସନ୍, ମୁଇଁ ନାଁ ଜାନିଛେଁ, ପାସରି ଦେଇଛେଁ। ଖାଲି ଖଉଥିମି ନା ଆଜକା ବୋଲୁଥିଲି ମିଲିକାକେ। ଇଟା ଛି, କାଣା କହେସନ୍ ବା, ୟା ଦେଖିକରି ଜାନୁଥିବ ଇଟା କି କାଁଟା ଏ ଯେ। ଆର୍ ଭଲ୍ ଲାଗୁଥିଲା, ବାକି ସବୁ ଭଲ୍ ଲାଗୁଥିଲା, ବାକି କିନି ଗୁପଚୁପ୍ ଖାଲି ଟିକେ ଭଲ୍ ନାଇଁ ଲାଗଲା ମତେ, ନାଇଁ ହେଲେ ସବୁ ଭଲ୍ ଲାଗୁଥିଲା। ଆର୍ ଇତା ଏଠାନେ ଦେଖ, ପରୀକେ କିନି ସିଲିକା ଚହରେ ଚହରେ ଖାଉଛେ। ତ ଦେଖନ୍, ଇଛେନ୍ ଧୀରେ ଧୀରେ ଯେନ୍ତା ରାଏତ୍ ହଉଛେ ନି, ହେନ୍ତା ଦେଖନ୍, ପୁରା କିନି ଭିଡ଼୍ ଦେଖ, କେତେ ଭିଡ଼୍। ଆର୍ ରାଏତ୍ ତକ୍ କେ ଆରୁ ଭିଡ଼୍ ହେଇଯାଏସି। ତ ଇଠାନେ ବାବୁ ଆସ୍ଲା ନିକେ, ଇଟା ହେଲିକପ୍ଟର ବସିଛେ, ପୁରା ତାହାକେ ଚଲାଲା ଲେଖେ ଲାଗୁଥାଏ, ଜାନିଛ ତ, ଯେନ୍ ହିସାବେ ମୁଡ଼ୁଥାଏ ଯେ। ଆର୍ କିନି ଛୁଆମାନେ ଦୁଲି ବସ୍ମୁ କହୁଥିଲେ, ଦେଖଲୁ କିନି ଦୁଲିରେ କିନି କିହେ ନାଇଁ ଥାଇ, ତାର୍ ମାନେ ବସୁ ନାଇଁ ଥିଲେ ବେଲେ କିନି ଛୁଆ ଦୁଇଟାକେ ଏକ୍ଲା ଛାଡ଼ି ଦେବାର୍ ଲାଗି ଡର୍ ଲାଗ୍ଲା କହ ତ, ତ ସେମାନକେ ନାଇଁ ବସାଲୁ ନ। ଆର୍ ଦିନେ ଆସ୍ଲେ ବସ୍ବ କହେଲାକେ ହଁ କଲି। ଆର୍ ଏଠାନେ ନିକେ ବାବୁ ବସିଥିଲା ହେଲିକପ୍ଟର। ସେଟା ଫେର୍ ଯେ ଛାଣି ଛାଣି କରି କିନ୍ଦରୁଥାଏ, ଟିକେ କିନ୍ଦରୁଥାଏ, ଟିକେ ଛାଡ଼ି ଦଉଥାଏ, ଏନ୍ତା। ତ ସେନୁ ଫିର୍ ନିକେ ଆମେ ପଲେଇ ଆସ୍ଲୁ ଏଟା ଭୋଗ ଖାଏବାର୍ ଲାଗି। ତ ଏଠାନେ ନିକେ ଭୋଗ ଦଉଥିଲେ ମିଠା ଭାତ୍, ମିଠା ଭାତ୍ ନିକେ ଭୋଗ ଏ ବୋଲ ତ ମିଠା ମିଠା ଲାଗୁଥିଲା, ଆର୍ ମିଠା ଗୁଟେ ଗୁଟେ ଦଉଥିଲେ। ତ ଏବେ ନିକେ ଆମେ ଯିମୁ ନ, ଟାଇମ୍ ନିକେ 8:30 ପଖାପଖି ହେଇଥିଲା ନ, ଆର୍ ଆମେ ନିକେ ଆସ୍ଲୁ ଇନିକେ 7 ବଜେ, ତ 1.5 ଘଣ୍ଟା ପଖାପଖି ବଲନୁ ବୋଲ ତ। ଆର୍ ଏବେ ନିକେ ଆମେ ଯିମୁ ନ ଘରକେ, ନାନୀ ମାନେ ଖାଇ ଖୁଆ କରି ଫେର୍ ଯିବେ କିନି ଘରକେ, ତ ସେଥିର୍ଲାଗି ଲେଟ୍ ହେଇଯିବା ବୋଲ ତ। ଆର୍ ରାଏତ୍ ତକ୍ କେ ରହେବାକେ ପସନ୍ଦ ନି ଲାଗେ, ଆମର୍ ତ ସେ ମୁଡ଼ସା ଇ ମୁଡ଼ସା ହେଇଯାଏସି, ସେ ମୁଡ଼ସାରେ ରହେସୁଁ, ଇ ମୁଡ଼ସାକେ ଆଏସୁଁ, ତ ଟିକେ ଭଲ୍ ନାଇଁ ଲାଗେ। ତ ଇଠାନେ ମୁଇଁ ବୋଲୁଥିନି ଖାଇ ଖାଇ ଅଥା ହେଇଯାଇଛେଁ ଆଜକା ମୁଇଁ ବୋଲୁଥିନି। ଘରକେ ଯେନ୍ତା ଢୁକଲୁନି ନି, ଏଇ ପ୍ରକାରେ ଗରମ୍ ଲାଗଲା ଯେ ନାଇଁ କହନ। ହେନେ ବୁଲୁଥିଲୁ ବେଲେ ଏତେ ଗରମ୍ ନାଇଁ ଲାଗୁଥିଲା। ତ ଯେତେ ଗରମ୍ ଯେ ଆଗୁ ନାଇଁ କହନ ଯେନ୍ତା ଲାଗୁଥାଏ ଯେ। ତ ଚାଲନ୍, ଆଜିର ଭିଡ଼ିଓ ମୁଇଁ ଇଠାନେ ଏଣ୍ଡ କରସିନ, ଫିର୍ ଦେଖା ହେମା ନେକ୍ସଟ ଭିଡ଼ିଓ ନେ। ଭିଡ଼ିଓଟା କେନ୍ତା ଲାଗଲା କମେଣ୍ଟ କରିକିନା ସିଓର ବତାବ। କାଏଲ୍ଠାନୁ ନିକେ ମୁଇଁ ଲଗାତାର ଭିଡ଼ିଓ ଗୁଟେ ଗୁଟେ ପୋଷ୍ଟ କରମି ବୋଲି ଭାବୁଛେଁ। ଚପଲ ଶାଢ଼ୀ ଇଟା ଘିନଲୁ ଖାଲି ଲିକା ଲାଗି ବୋଲ ତ, ଡେଲି ୟୁଜ୍ର ଲାଗି ଭଲ୍ ଲାଗୁଥିଲା। ଆର୍ କିନି ଆମେ କିଛି ନାଇଁ ଆନି, ବାବୁ କିନି ସେ ଟ୍ୟୁବ୍ କି କାଣା ଯେ ଆନଲା, କ୍ୟୁବ୍ ବସନ୍ କେଁ ଯେନ୍ କିନ୍ଦ୍ରାସନ୍ଟା ହେଟା ଆନଲା। ଆର୍ ସବୁ ଖାଲି ବାକି କାନି ଖାଏଲୁ ନ, କିଛି ନାଇଁ ଆନି। ତ ଚାଲନ୍ ରଖ୍ସିନ ଭିଡ଼ିଓଟା, ଆଜିର ଭିଡ଼ିଓ ଏତ୍କି ଥିଲା। କେନ୍ତା ଲାଗଲା କମେଣ୍ଟ କରିକିନା ବତାବ। ଭିଡ଼ିଓ ଭଲ୍ ଲାଗିଥିବା କିନି ଲାଇକ୍ କରବା ଲାଗି ନି।